ହ୍ୟାଲୋ ଏଭ୍ରିୱାନ୍, ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ଆଜି ବହୁତ ହେଲ୍ଦି ରେସିପିଟେ ବନାମା, ଯେନ୍ଟା କି ମୁନଗା ଶାଗଟା। ଇ ମୁନଗା ଶାଗଟା ବହୁତ ଝଟପଟ ହି ବନି ଯାଏସି। ଏଟାକେ 10 ମିନିଟ୍ ହି ଲାଗ୍ସି ଜଷ୍ଟ ବନାବାର୍ ଲାଗି। ଏଟାକେ ଯେତେବେଲେ ଆପଣ ଖାନା ଖାଇବେ, ତାର୍ 10 ମିନିଟ୍ ଆଗରୁ ହି ବନାବେ, ଏଟା ଦେଖିବେ ବହୁତ ଭଲ୍ ଲାଗ୍ସି। ଆଉ ଆମର୍ ଇଆଡ଼େ ଇ ସାଇଡ଼୍, ବଲାଙ୍ଗୀର ସାଇଡ଼୍ ଆଡ଼େ ଆମେ ସଜନା ଶାଗକେ ମୁନଗା ଶାଗ ବୋଲି କହେସୁଁ, ଆଉ ଇତାର୍ ଆଉ ଗୁଟେ ନାଁ ସଜନା ଶାଗ ବୋଲି ବି କହେସନ୍। ଆଉ ଇଟା ଦେଖୁନ୍, ଇଟା ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ। ଆଉ ପଖାଲ୍ ଭାତରେ ହି କାଣା ଆଉ ଖାଇବାର୍ ଲାଗି ମିଲବା? ହେନ୍ତେ ଶାଗ୍, ଆମ୍ ଆଉ ଭଜା ଭୁଜି ସାଙ୍ଗେ ଆରାମରେ ପଖାଲ୍ ଖାଇ ହେଇଯାଏସି। ତ ଇ ସଜନା ଶାଗଟା, ଇ ମୁନଗା ଶାଗଟା କେନ୍ତେ କରି ବନାଲି ମୁଇଁ ଘରେ, ଆପଣଙ୍କୁ ଚାଲୁନ୍ ଦେଖାମି। ତ ଇ ରେସିପି ଯଦି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟଟେ ଜରୁର କରିନେବେ। ତ ଇଟା ଦେଖୁନ୍, ଇଟା ମୁଇଁ ମୁନଗାଟା ନେଇଯାଉଛେଁ। ଏବେ ତ ମୁନଗା ଶାଗଟା ସବୁ ଘିନଲେ ବି ଖାଇବାର୍ ଲାଗି ମିଲୁଛେ, ନାହେଲେ ଆଗର୍ କାଲେ ମୁନଗା ଗଛ୍ ଯାହାର୍ ପାଖେ ବି ଥିବା, ସେମାନେ ଯେବେ ତୁରଲେ ବି ଏନ୍ତେ କରି ଭାଗ୍ ବଟା କରି କରି ଖାଉଥିଲେ। ବାକି ଏବେ ତ ଘିନବାର୍ ହି ପଡୁଛେ। ଆଉ କେନ୍ତେ କରି ଇ ଶାଗଟା ଫ୍ରେଶ୍ ମିଲିଥିଲା, ତ ସେଥିର୍ ଲାଗି ମୁଇଁ ଆନି ପକେଇଥିଲି ଆଜି ରାନ୍ଧବାର୍ ଲାଗି। ଭିଡ଼ିଓ ବି ବନାବାର୍ ଥିଲା, ତ ସେଥିର୍ ଲାଗି। ତ ଦେଖୁନ୍, ଇଟା ମୁନଗା ଶାଗକେ ଏନ୍ତେ କରି ମୁଇଁ ଡାଲ୍ ଡାଲ୍ କରି ଛିଡ଼େଇ ନେଇଯାଉଛେଁ। ଏନ୍ତେ କରି ଆମେ ଇଆଡ଼େ ଛିଡ଼େଇ ନେଇଯାଏସୁଁ। ଏନ୍ତା କରି ସବୁ ଛିଡ଼େଇ ନେଇଯିବେ। ଇତାର୍ ଯେତେ କମ୍ ଢେଟା ବାହାରିବା, ଯେତେ ଇତାର୍ କମ୍ ରେସିଓଟା ବାହାରିବା, ଶାଗଟା ସେତେ ଭଲ୍ ଲାଗ୍ସି। ଇଟା ଦେଖୁନ୍, ଇଟା ଯେତେ ପତର୍ ପତର୍ ହେଇକି ରହେବା, ମୁନଗା ଶାଗଟା ସେତେ ହି ଭଲ୍ ଲାଗ୍ସି। ତ ମୁନଗା ଶାଗକେ ଏନ୍ତେ କରି ଦୁଇରୁ ତିନ୍ ଥର ତେକେ ଧୁଇ ନେଇଯିବେ, ସବୁ ଶାଗକେ ବାଛି ସାରଲା ପରେ ହି। ଇଟା ଦେଖୁନ୍, ଯେନ୍ ହିସାବରେ ମୁଇଁ କରିଛେଁ। ଆଉ ଇଟାକେ ଏବେ ସାଇଡ଼୍ କରିନେମା। ତ ଶାଗରେ ଦେବାର୍ ଲାଗି ଇଟା ମୁଇଁ ଗୁଟେ ଗିନା ପାଖାପାଖି ଉଇଲ୍ ନେଇଯାଇଛେଁ। ଉଇଲ୍କେ ବିଲକୁଲ ପତଲା ପତଲା କରି ହି କାଟି ନେବେ। ଆଉ ଯେତେ ବେଶୀ ଉଇଲ୍ ଦେଇପାରବେ ସେତେ ଦେବେ, ଇଟା ବହୁତ ଭଲ୍ ଲାଗ୍ସି ଶାଗରେ। ତାର୍ ସାଙ୍ଗେ ଇଟା ଲେସୁନ୍ ବି କାଟି ନେଇଛେଁ, ଗୁଟେ ଚାମୁଚ ପାଖାପାଖି। ଲେସୁନ୍କେ ବି ଏନ୍ତେ କରି କାଟି ନେଇଯିବେ। ଆଉ ଶାଗରେ ମସଲା ଦେବାର୍ ଲାଗି ଇଟା ଗୁଟେ ଜାର୍ଟେ ନେଇଗଲିନ। ଏବେ ଶାଗରେ ଦେବାର୍ ଲାଗି ମସଲାଟା ବାଟି ନେଇଯିମା। ତ ସେଥିର୍ ଲାଗି ଗୁଟେ ଚାମୁଚ ପାଖାପାଖି ସୁରଷୋ ଦେଇଦେଲିନ। ଆଉ ତାର୍ ସାଙ୍ଗେ ଫାଲେ ମିର୍ଚା ଦେଇ ଦେଇଛେଁ, ତାର୍ ସାଙ୍ଗେ ଲେସୁନ୍ ଦେଇ ଦେଇଛେଁ, ଚାର୍ରୁ ପାଞ୍ଚ କଲା ପାଖାପାଖି। ଏବେ ପାନି ଟିକେ ଦେଇକରି ତାକେ ବିଲକୁଲ ଗ୍ରାଇଣ୍ଡ କରିନେମା, ସ୍ମୁଥ୍ ପେଷ୍ଟ ବନେଇ ନେବେ, ବିଲକୁଲ ଯେନ୍ତେ କି ଆମେ ଗ୍ରାଇଣ୍ଡ କରସୁଁ। ତ ଏଇଟା ଦେଖୁନ୍, ଗ୍ରାଇଣ୍ଡ କରି ସାରଲା ସାଙ୍ଗେ ହି ଇ ବେସରଟା, ଏଟାକେ ବେସର କୁହାହେସି। ତ ଇ ବେସରଟା ଶାଗରେ ଦେଲେ ଶାଗର ଟେଷ୍ଟଟା ବହୁତ ବହୁତ ବଢ଼ିଆ ଆଏସି। ତ ଇ ଜିନିଷକେ ସ୍କିପ୍ ନି କରବେ, ଜରୁର ହି ଇ ମସଲାଟା ଦେବେ, ଦେଖିବେ ଶାଗଟା ବହୁତ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଏଇଟା ମୁଇଁ ଗ୍ରାଇଣ୍ଡ କରିନେଲିନ, ଏବେ ମସଲାଟାକେ ସାଇଡ଼୍ କରିନେମା। ତ ଏବେ ଗୁଟେ କଡ଼େଇଟେ ବସେଇ ନେଇଯିମା। କଡ଼େଇରେ 2ରୁ 3 ଚାମଚ ପାଖାପାଖି ତେଲ୍ ଦେଇ ନେଇଯିବେ, ଯେହେତୁ ଆମକୁ ଉଇଲ୍ ଆଉ ଲେସୁନ୍ଟାକେ ଭାଜବାର୍ ଅଛେ, ତ ସେଥିର୍ ଲାଗି। ତ 2 ଚାମଚ ତେଲ୍ ଦେଇ ସାରଲା ସାଙ୍ଗେ ହି ସୁରଷୋ ଟିକେ ଆଉ ଶୁଖା ମିର୍ଚା ହି ଫୁଟେଇ ନେଇଗଲିନ। ଶୁଖା ମିର୍ଚା ହି ଦେବେ, ଶାଗ୍ ମାନକୁ ବହୁତ ଭଲ୍ ଲାଗ୍ସି, ଏନ୍ତେ କଞ୍ଚା ମିର୍ଚାଟା ୟୁଜ୍ ନି କରବେ। ତ ସୁରଷୋ ମିର୍ଚା ଫୁଟି ସାରଲା ପରେ ହି ସାଙ୍ଗେ ସାଙ୍ଗେ ଆମେ ଯେନ୍ ଲେସୁନ୍ଟା କାଟିଥିନା ସେଟା ଦେଇଦେମା। ଲେସୁନ୍କେ ନି ଭାଜବେନ ତେଲ୍ ସାଙ୍ଗେ, ତାର୍ ସାଙ୍ଗେ ହି ଏବେ ଉଇଲ୍ଟାକେ ଲଗେଇ ନେମା। ଆଉ ଏବେ ଲେସୁନ୍ ଆଉ ଉଇଲ୍କେ ଦୁଇଟାକେ ହି ମିକ୍ସ କରି କରି ହି ଏବେ ଭାଜି ନେଇଯିମା। ଲେସୁନ୍ଟା ଟିକେ କଞ୍ଚା କଞ୍ଚା ଥିଲେ ହି ଭଲ୍ ଲାଗ୍ସି, ତ ସେଥିର୍ ଲାଗି ଲେସୁନ୍ ଆଉ ଉଇଲ୍କେ ଏକା ସାଙ୍ଗେ ହି ଦେଇଦେବେ ଶାଗରେ। ଇଟା ଦେଖିବେ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ଦେଖୁନ୍, ଆମର୍ ଉଇଲ୍ଟା ଟିକେ ବ୍ରାଉନ୍ ହେଇସାରଲାନ। ତ ଏବେ ଆମର୍ ଶାଗଟାକେ ଲଗେଇଦେମା। ବେଶୀ ବି ଉଇଲ୍କେ ନି ଭାଜବେ, ଟିକେ ଟିକେ ହି ଭାଜବାର୍ ଅଛେ। ବେଶୀ ଉଇଲ୍ଟାକେ ଭାଜି ନେଲେ ବି ଶାଗର ସ୍ୱାଦ୍ ହି ନି ଆସେ, ଇଟା ଟିକେ ପିତା ପିତା ଲାଗ୍ସି, ତ ସେଥିର୍ ଲାଗି ହି ଟିକେ ହି ଉଇଲ୍ ଭାଜି ସାରଲା ସାଙ୍ଗେ ଆମେ ଯେନ୍ଟା ଶାଗ୍ ରଖିଥିନା, ଶାଗକେ ଏବେ ଧୁଇ ଧୁଇ କରି ଏନ୍ତିକି ଦେଇଦେମା। ଏନ୍ତା କରି ପାନି ଟିକେ ଭଲସେ ଝାରି କରି। ତ ସବୁ ଶାଗ୍ ଲଗେଇ ସାରଲା ସାଙ୍ଗେ ହି ନୁନ୍ ଦେଇଦେମା, ଆଉ ଯେନ୍ଟା ଆମେ ବେସରଟା ଗ୍ରାଇଣ୍ଡ କରିଥିନା, ଯେନ୍ଟା ଆମର୍ ସୁରଷୋ ବଟାଟା, ସେଟା ଏବେ ଲଗେଇଦେମା, ଆଉ ସବୁ ଶାଗ୍କେ ଏନ୍ତା କରି ମିକ୍ସ କରିନେମା। ଯେତେବେଲେ ସବୁ ଦେଇ ସାରଲା ସାଙ୍ଗେ ହି ଗ୍ୟାସ୍ର ଫ୍ଲେମ୍କେ ବିଲକୁଲ ମିଡ଼ିୟମ୍ ହି କରିଦେବେ। ଆଉ ଇ ଶାଗ୍ଟା ବିଲକୁଲ ଲୋ ଫ୍ଲେମ୍ରେ ହି ହେସି, ତ ସେଥିର୍ଲାଗି ଗ୍ୟାସ୍ର ଫ୍ଲେମ୍ ବେଶୀ ହାଇ ନି କରବେ। ଶାଗ୍ ଲଗେଇ ଦେଇ ସାରଲା ସାଙ୍ଗେ ହି ମିଡ଼ିୟମ୍ କରିଦେବେ, ଆଉ ଯେତେବେଲେ ଏନ୍ତେ ଢାପନି ଢାପବେ, ସେତେବେଲେ ଗ୍ୟାସ୍ର ଫ୍ଲେମ୍ ବିଲକୁଲ ଲୋ ହି କରିଦେବେ। ଇଟା ଦେଖିବେ ବହୁତ ଭଲସେ ସିଝସି। ତ 2ରୁ 3 ମିନିଟ୍ ପରେ ଏନ୍ତେ କରି ଫିର୍ ସେ ହଟାଲି, ଏନ୍ତେ କରି ଖୋଲି କରି, ଏନ୍ତେ କରି ଫିର୍ ସେ ମିକ୍ସ କରିଦେମା ଭଲସେ ସବୁକେ। ଦେଖିବେ ତାର୍ ପାନି ବି ଆରାମରେ ଇଟା ଛାଡ଼ି ଯିବାନ। ତ ଫିର୍ ସେ ଏନ୍ତେ କରି ଢାପି ନେବେ ଆଉ 2ରୁ 3 ମିନିଟ୍ ତକ୍ ଏନ୍ତେ କରି ଟିକେ ସିଝେଇ ନେଇଯିବେ ଶାଗ୍କେ। ଆଉ ମଝିରେ ମଝିରେ ଟିକେ ଖୁଲି ଖୁଲି ବି ଏନ୍ତେ କରି ମିକ୍ସ କରୁଥିବେ, ତ ଇଟା ବହୁତ ଭଲସେ ହେସି ଆର୍ ଭଲସେ ସିଝସି ବି। ଆଉ ଶାଗ୍ର କଲର୍ଟା ଦେଖୁନ୍ କେତେ ବଢ଼ିଆ ଆସ୍ଲାନ, ତ ଜାନିଯିବେ କି ଆମର୍ ଶାଗ୍ଟା ଏକଦମ୍ ରେଡ଼ି ହେଇଗଲା। ତ ଇଟା ଦେଖୁନ୍, ମୁଇଁ ଆପଣଙ୍କୁ ପାଖ୍ରୁ ଦେଖଉଛେଁ, ଏଇଟା ଦେଖବାର୍ ଲାଗି କେତେ ବଢ଼ିଆ ଲାଗୁଛେ ଯେ। ଆଉ ଆମର୍ ମୁନଗା ଶାଗ୍ଟା ଏକଦମ୍ ରେଡ଼ି ହେଇଗଲା। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.